ଆଜି ଆମେ ଷ୍ଟାର୍ଟ କର୍ମା 8 କ୍ଲାସ୍ ମ୍ୟାଥ୍‌ର ଅନୁଶୀଳନୀ 2A, ପରିମେୟ ସଂଖ୍ୟାର ଅନୁଶୀଳନୀ 2A। ତ ଫାର୍ଷ୍ଟ ଆମେ ତାର ଫାର୍ଷ୍ଟ କ୍ୱେଶ୍ଚନ୍ କର୍ମା, ଯୋଗାତ୍ମକ ବିଲୋମୀ ନିର୍ଣ୍ଣୟ କର। ବିଲୋମୀ ବେଲେ ହଉଛେ ବିପରୀତ, ହେଲା। ତ ଯେନ୍ ପରିମେୟ ସଂଖ୍ୟା ଯଦି ପ୍ଲସ୍‌ରେ ଥିବା ବେଲେ ତାର ବିଲୋମୀ ହେବା ମାଇନସ୍ ବାଲା ସଂଖ୍ୟା, ଯେନ୍ ପରିମେୟ ସଂଖ୍ୟା ମାଇନସ୍‌ରେ ଥିବା ତ ତାର ବିଲୋମୀ ହେବା ପ୍ଲସ୍ ବାଲା ସଂଖ୍ୟା। ତ ଆମେ ଇନୁ ଗୁଟେ ଗୁଟେ କରି କର୍ମା। ଅନୁଶୀଳନୀର 2/8ର ହେବା -2/8, ତାର ଯୋଗାତ୍ମକ ବିଲୋମୀ, ଠିକ୍ ଅଛେ। ତ ଯାହାକେ ଆମେ ଯୋଗ କର୍ମା, 0 ବାହାରୁଥିବାର କଥା। ତ ପ୍ଲସ୍ ସାଙ୍ଗେ ଆମେ ମାଇନସ୍‌କେ ଯେତେବେଲେ କ୍ୟାନସଲ୍ କର୍ମା, 0 ହିଁ ବାହାରିବା ରିଜଲ୍ଟ। ତ ଇନୁ ଅଛେ -5/9, ତ ଇଟା ହେବା +5/9। ଇନୁ ଅଛେ ଦେଖ, ଦୁଇ ଲବ ହର ଦୁଇରେ ମାଇନସ୍ ଅଛେ, ତ ଆମେ ଇନୁ ମାଇନସ୍ ମାଇନସ୍ କ୍ୟାନସଲ୍ କରିନେମା ବେଲେ ଏମାନେ କାଣା ହେଇଯିବେ? ପ୍ଲସ୍ ହେଇଯିବେ। +6/5ର କାଣା ହେବା? -6/5। ତାରପରେ ଅଛେ ଆମର 2/-9, ମାଇନସ୍‌ରେ ଅଛେ, ତ ଆମେ ପ୍ଲସ୍‌ରେ କର୍ମା, +2/9। ଇନୁ ଅଛେ 19/-6, ତ ଇନୁ କାଣା ହେବା ଆମର? ମାଇନସ୍‌ରେ ଅଛେ, ତ +19/6। ଇଟା ହଉଛେ ଆମର ଯୋଗାତ୍ମକ ବିଲୋମୀ, ଠିକ୍ ଅଛେ। ତ ଯେନ୍ ଦୁଇଟା ପରିମେୟ ସଂଖ୍ୟାକେ ଆମେ ମିଶାମା ଆଉ ତାର ରିଜଲ୍ଟ ଆମେ ଫଳ 0 ପାଏମା, ତାହାକେ ଆମେ ଯୋଗାତ୍ମକ ବିଲୋମୀ କହେମା। ସେଇ ସଂଖ୍ୟାର ସେ ସଂଖ୍ୟାକେ ଯୋଗାତ୍ମକ ବିଲୋମୀ କହେମା। ତ ଯେନ୍ ପରିମେୟ ସଂଖ୍ୟା ଆମେ ଯେନ୍ ପରିମେୟ ସଂଖ୍ୟାକେ ମିଶାମା, 0 ପାଏମା। ତ ଦେଖ, +2/8 ସାଙ୍ଗେ ଯଦି ଆମେ -2/8କେ ମିଶାମା, ତ ଆମେ 0 ହିଁ ପାଏମା। ତ ଇ ହଉଛେ ଇତାର ଯୋଗାତ୍ମକ ବିଲୋମୀ। ଯଦି ସରଳ ଭାଷାରେ କହେବ ବେଲେ ପ୍ଲସ୍ ବାଲା ଥିଲେ ମାଇନସ୍ ଲଗାବ, ମାଇନସ୍ ଥିଲେ ପ୍ଲସ୍ ଲଗାବ। ଠିକ୍ ଅଛେ, ନେକ୍ସଟ କ୍ୱେଶ୍ଚନ୍ ଯିମା। ନେକ୍ସଟ ଆମେ ଯିମା ସେକେଣ୍ଡ ନମ୍ବର, ଗୁଣାତ୍ମକ ବିଲୋମୀ ନିର୍ଣ୍ଣୟ କର। ଗୁଣାତ୍ମକ ବିଲୋମୀ ନିର୍ଣ୍ଣୟ କର୍ମା। ଗୁଣାତ୍ମକ ଅଭେଦ ଆମେ କାହାକେ କହେସୁଁ? 1କେ କହେସୁଁ। ତ ଆମେ ଗୁଟେ ସଂଖ୍ୟା ସାଙ୍ଗେ ଏନ୍ତା ସଂଖ୍ୟାକେ ଗୁଣନ କର୍ମା, ଯାହାର ରିଜଲ୍ଟ ବା ଫଳ 1 ବାହାରୁଥିବାର କଥା। ତ ଆମେ -13, -13 ସାଙ୍ଗେ ଆମେ କାହାକେ ଗୁଣନ କଲେ 1 ପାଏମା? ତ ଉଲ୍ଟେଇ ଦେମା, 1 ମାଇନସ୍ 1/13। ଯଦି କର୍ମା ବେଲେ ଆମେ କାଣା ପାଏମା? 1 ପାଏମା। ତ ଇତାର ଗୁଣାତ୍ମକ ବିଲୋମୀ ହଉଛେ -1/13। 13/19ର ଉଲ୍ଟେଇ ନେମା, 19/13 ହେଇଯିବା ତାର ଗୁଣାତ୍ମକ ବିଲୋମୀ। ତାପରେ 1/5ର 5 ହେଇଯିବା ତାର ଗୁଣାତ୍ମକ ବିଲୋମୀ। ତ ଇଟା କେନ୍ତା କରି ହଉଛେ ଦେଖ, 1/5 ସାଙ୍ଗେ ଆମେ ଯେତେବେଲେ 5କେ ଗୁଣନ କରୁଛୁ, ଗୁଣାତ୍ମକ ବେଲେ କାଣା? ଗୁଣନ କରୁଛୁ ବେଲେ 5 5 ଯେତେବେଲେ କ୍ୟାନସଲ୍ ହେଇଯାଉଛେ, ଆମେ ରିଜଲ୍ଟ କାଣା ପାଉଛୁ? 1 ପାଉଛୁ। ଠିକ୍ ଅଛେ, ହେନ୍ତା ସବୁରେ ହଉଛେ। ଦେଖ, ଯେତେବେଲେ ଆମେ ଗୁଣନ ଚିହ୍ନ ଦେଇନେମା, 13 13 କଟିଗଲେ ଆମେ କେତେ ପାଏମା? 1 ଏକା ପାଏମା। ତ -5/8 ଇଣ୍ଟୁ -3/7 କେନ୍ତା ବାହାର କରାମା? ପହେଲା ଆମେ ଗୁଣନ କରିନେମା। 5 ତିରି 15, ପ୍ଲସ୍ ହେଇଯିବା, ମାଇନସ୍ ମାଇନସ୍ ପ୍ଲସ୍ ହେଇଯିବା, 15/8 ସତା 56, ଏତ୍କି ବାହାରଲା। ତ ଇତାର ଆମେ ଗୁଣାତ୍ମକ ବିଲୋମୀ ଯେତେବେଲେ ବାହାର କରାମା, କାଣା ହେବା? ଉଲ୍ଟି ଯିବା ସଂଖ୍ୟା, ଆମର କାଣା ହେବା? 56/15। ତ ଇ ସବୁକେ ଯଦି ଆମେ କ୍ୟାନସଲ୍ କର୍ମା, ଗୁଣନ କର୍ମା, ତ କାଣା ହେଇଯିବା ଆମର ଫଲ, ତାର ରିଜଲ୍ଟ 1 ବାହାରିବା। -1 ଇଣ୍ଟୁ -2/5, ଆମେ ଇତାର ଗୁଣାତ୍ମକ ବିଲୋମୀ କେନ୍ତା ବାହାର କର୍ମା? -1 -2କେ ଗୁଣନ କର୍ମା, 1 ଇଣ୍ଟୁ 2 2, ମାଇନସ୍ ମାଇନସ୍ ପ୍ଲସ୍ ହେଇଯିବା, +2 ହେଇଯିବା, +2/5 ଇକ୍ୱାଲ୍ ଟୁ 5/2। 5/2 ହେଇଯିବା ଆମର ଇତାର ଗୁଣାତ୍ମକ ବିଲୋମୀ। ଆଉ -1ର ଗୁଣାତ୍ମକ ବିଲୋମୀ -1 ଏକା ହେସି। ଠିକ୍ ଅଛେ, ତ ଏତ୍କି ବୁଝି ହେଲା। ନେକ୍ସଟ ଆମେ ଯିମା ଥାର୍ଡ ନମ୍ବର ନିକେ। ତ କେନ୍ ନିୟମ ଇନୁ ବ୍ୟବହାର କରାଯାଇଛେ ଆମେ ଲେଖମା। କ୍ୱେଶ୍ଚନ୍ ଅଛେ ଦେଖ, -4/5 into 1 equal to 1 into -4/5 equal to -4/5। ତ ଇନୁ କେନ୍ ନିୟମ ବ୍ୟବହାର କରାଯାଇଛେ ଯେ ଆମେ ଲେଖମା। ଇଟା କେନ୍ ନିୟମ ଏ? ଅଭେଦ ନିୟମ, ଗୁଣନର ଅଭେଦ ନିୟମ। ତ ଇନୁ ଆମେ ଲେଖମା, ଇନୁ ଗୁଣନର ଅଭେଦ ନିୟମ, ଗୁଣନର ଅଭେଦ ନିୟମ। ଇନୁ କେନ୍ ନିୟମ ପ୍ରୟୋଗ କରାଯାଇଛେ? ଗୁଣନର ଅଭେଦ ନିୟମ। ଇହାଦେ ଦେଖମା ଆମେ ଇଟା କାଣା ଏ? କ୍ରମ ବଦଲିଛେ ଦେଖ, -13/17 ଇଣ୍ଟୁ -2/7 ଇକ୍ୱାଲ୍ ଟୁ 2/7 ପରେ ଥିଲା, ଇହାଦେ ଫାର୍ଷ୍ଟ ଆସିଛେ, କ୍ରମ ତାର ଚେଞ୍ଜ ହେଇଛେ, ସ୍ଥାନ ପରିବର୍ତ୍ତନ ହେଇଛେ, ଚେଞ୍ଜ ହେଇଛେ। ତ ଇଟା ହଉଛେ ଗୁଣନର କ୍ରମ ବିନିମୟୀ ନିୟମ। ଥାର୍ଡ କ୍ୱେଶ୍ଚନ ଯିମା। କାଣା ଅଛେ? Minus 19 by 29 into 29 by minus 19 equal to 1। ତ ଇଟା କେନ୍ ନିୟମ? ବିଲୋମୀ ନିୟମ ଏ, ଗୁଣନର ବିଲୋମୀ ନିୟମ। ତ ଇନୁ ଆମେ ଲେଖମା ଗୁଣନର ବିଲୋମୀ ନିୟମ। ନେକ୍ସଟ ଆମେ ଫୋର୍ଥ କ୍ୱେଶ୍ଚନ ଯିମା। 1 by 3 into 6 into 4 by 3। ଦେଖ, ଇ କେତେ ବ୍ରାକେଟରେ ଅଛେ, ତ 1 ବାଇ 3 ତାର ସାଙ୍ଗେ ଗୁଣନ ହେଇଛେ। ଇନୁ କାଣା ହେଇଛେ? ପହେଲା ଦୁଇଟା ସଂଖ୍ୟାକେ ବ୍ରାକେଟରେ ରଖିକରି 4 ବାଇ 3। ତ ଇଟା କାଣା? ଆମର ସହଯୋଗୀ ନିୟମ, ସାହାଯ୍ୟ କରୁଛନ୍, ଏକ ଦୁସରାକେ ସାହାଯ୍ୟ କରୁଛନ୍। ତ ଇଟା ହଉଛେ ଗୁଣନର ସହଯୋଗୀ ନିୟମ। ଠିକ୍ ଅଛେ। ତ ନେକ୍ସଟ ଆମେ 4 ନମ୍ବର ଷ୍ଟାର୍ଟ କରମା, ନମ୍ବର 4। ତ ଫାର୍ଷ୍ଟ ଆମେ କ୍ୱେଶ୍ଚନକେ ଭଲସେ ବୁଝମା, ଠିକ୍ ଅଛେ। 6 ବାଇ 13କୁ ମାଇନସ୍ 7 ବାଇ 16ର ବ୍ୟୁତ୍କ୍ରମ ସହିତ ଗୁଣଫଲ ନିର୍ଣ୍ଣୟ କର। ତ ଏଇ କ୍ୱେଶ୍ଚନ କାଁ ବୋଲିଛେ ପହେଲା ବୁଝମା। ଛୁଆମାନେ ଅଛନ୍ ଯେ ଦୁଇ ଲୋକକୁ ଗୁଣନ କରିନେସନ୍, ବାହାର କରିନେସନ୍, ସେଟା ରଙ୍ଗ ଏ। ପହେଲା କ୍ୱେଶ୍ଚନ କାଁ ବୋଲିଛେ? 7 ବାଇ 16ର ବ୍ୟୁତ୍କ୍ରମ ସହିତ 6 ବାଇ 13କେ ଆମେ ଗୁଣନ କରମା। କାଁ ବୋଲିଛେ? 6 ବାଇ 13କୁ ଇତାର ବ୍ୟୁତ୍କ୍ରମ ସହିତ ଆମେ ଗୁଣନ କରମା। ତ ଫାର୍ଷ୍ଟ ଆମେ କାଣା ବାହାର କରମା? 7 ବାଇ 16ର ବ୍ୟୁତ୍କ୍ରମ, ମାଇନସ୍ 7 ବାଇ 16ର ବ୍ୟୁତ୍କ୍ରମ। ବ୍ୟୁତ୍କ୍ରମ ବେଲେ ବି ତାର ବିପରୀତ ଏ। ବ୍ୟୁତ୍କ୍ରମ କାଣା ହେବା? ସଂଖ୍ୟାକେ ଆମେ ଉଲ୍ଟେଇ ଦେମା। ସଂଖ୍ୟା ଉଲ୍ଟାଲେ କାଣା ହେଇଯିବା? ମାଇନସ୍ 16 ବାଇ 7, ହେଲା କି ନି? ଇଟା ତାର ବ୍ୟୁତ୍କ୍ରମ ଏ। ତ ଆମେ ଇ 16 ବାଇ 7କେ 6 ବାଇ 13 ସାଙ୍ଗେ ଗୁଣନ କରମା। ତ ଏହାନି ଆମେ ଗୁଣନ କରମା 6 ବାଇ 13 ଇଣ୍ଟୁ ମାଇନସ୍ 16 ବାଇ 7। 1696, 13 ସତା 91, ମାଇନସ୍ ରହେବା। ତ କ୍ୱେଶ୍ଚନ ଭଲସେ ବୁଝି ହେଲା, କାହାକେ କାହାର ସାଙ୍ଗେ? ଏନ୍ତା କ୍ୱେଶ୍ଚନ ଥିଲେ ଗୁଲମୁଲି ହେସନ୍। ତ ଆମେ ପହେଲା 7 ବାଇ 16ର ବ୍ୟୁତ୍କ୍ରମ ବାହାର କରାଲା। ବ୍ୟୁତ୍କ୍ରମ ତ ଆମେ ନାଇଁ ଜାନି, ଇତାର ବ୍ୟୁତ୍କ୍ରମ ସାଙ୍ଗେ ଆମେ କାହାକେ ଗୁଣନ କଲା? 6 ବାଇ 13କେ ଗୁଣନ କଲା। ତ ଏଇଟା ହଉଛେ ଆମର ଆନ୍ସର। ଠିକ୍ ଅଛେ, ବୁଝି ହେଲା? ଆମେ ଇହାନି ଯିମା 5 ନମ୍ବର ନିକେ। 5 ନମ୍ବରର କ୍ୱେଶ୍ଚନ କାଣା କହିଛେ ପଢ଼ମା। 8 ବାଇ 9, ଦେଖ, 1.18ର ବ୍ୟୁତ୍କ୍ରମ ହେବ କି? ଯଦି ନୁହେଁ ତେବେ କାହିଁକି? 8 ବାଇ 9 1.18ର ବ୍ୟୁତ୍କ୍ରମ ହେବା କେଁ? ପହେଲା ଆମେ ଦେଖମା 8 ବାଇ 9ର ବ୍ୟୁତ୍କ୍ରମ କାଣା? 8 ବାଇ 9ର ବ୍ୟୁତ୍କ୍ରମ କେତେ? ବ୍ୟୁତ୍କ୍ରମ ବେଲେ ଉଲ୍ଟେଇ ନେମା ସଂଖ୍ୟାକେ। ବ୍ୟୁତ୍କ୍ରମ କେତେ? 9 ବାଇ 8, 9 ବାଇ 8 ଏ। ତ 1.18 9 ବାଇ 8 ସାଙ୍ଗେ ସମାନ ହଉଛେ କେଁ ଦେଖମା। ଯଦି ତାର ସାଙ୍ଗେ ସମାନ ହଉଛେ ବେଲେ 8 ବାଇ 9ର ବ୍ୟୁତ୍କ୍ରମ 1.18 ହେବା। ତ ଆମେ ଇଟା ମିଶ୍ର ଭଗ୍ନାଂଶରେ ଅଛେ, 1.18କେ ଆମେ କେନ୍ତା ଲେଖମା, କେନ୍ତା କରସୁଁ? 8 ଏକେ 8, 1 9, 9 ବାଇ 8 ହେଲା, 9 ବାଇ 8 କଲା। ତ ଇ 9 ବାଇ 8, ଇ 9 ବାଇ 8 ସେ ସମାନ ହଉଛେ, ସମାନ ହଉଛେ ବେଲେ 8 ବାଇ 9 1 ବାଇର ବ୍ୟୁତ୍କ୍ରମ ଏନ୍ତା ଲେଖମା, 1.18ର ବ୍ୟୁତ୍କ୍ରମ ହେବ। ଠିକ୍ ଅଛେ, ସମାନ ହେଲା ତ ଇତାର ବ୍ୟୁତ୍କ୍ରମ ହେବ। ଯଦି ନୁହେଁ ତେବେ କାହିଁକି କହ ବୋଲିଥିଲା। ତ ନେ ତ ହେଇ ସେଟା ବ୍ୟୁତ୍କ୍ରମ ହେଲା, ନେ ହେଇଥିଲା ଆମେ ତାର କାରଣ ବତେଇଥିତା। ତ ଇନୁ ଇଟା ବ୍ୟୁତ୍କ୍ରମ ହେଲା, ଏତ୍କି ବୁଝି ହେଲା କେନ୍ତା କରାଗଲା? ଠିକ୍ ଅଛେ, ନେକ୍ସଟ ଆମେ ଯିମା ନମ୍ବର 6 ନିକେ। ତ ଫାର୍ଷ୍ଟ ଆମେ କ୍ୱେଶ୍ଚନ ପଢ଼ମା। 0.3 ବା 0.3, 3.13ର ବ୍ୟୁତ୍କ୍ରମ ହେବ କି? ଯଦି ନୁହେଁ ତେବେ କାହିଁକି? ତ କାଁ ବୋଇଛେ, 0.3ଟା 3.13ର ବ୍ୟୁତ୍କ୍ରମ ଏ କି ନେସି? ତ ଆମେ ଫାର୍ଷ୍ଟ ଆମେ 0.3କେ ବୁଝମା। 0.3 ଗୁଟେ ଦଶମିକ ସଂଖ୍ୟାରେ ଅଛେ, ତ ଏଟାକେ ଫାର୍ଷ୍ଟ ଆମେ ଭଗ୍ନ ସଂଖ୍ୟାରେ ପରିଣତ କର୍ମା। ଯେତେବେଲେ ଆମେ ଭଗ୍ନ ସଂଖ୍ୟାରେ ପରିଣତ କରସୁଁ, ଆମେ କେନ୍ତା କରସୁଁ? ତିନଟା ତ ରହିଯାସି, ଉପରେ ରହିଯିବା ଆମର ଲବରେ, ଆଉ ହରରେ ଆମେ କାଣା କରସୁଁ? ଏକ ବସାମା। ଏକରେ ଆମେ ଦଶମିକ ସଂଖ୍ୟା ପରେ ଯେତେଟା ସଂଖ୍ୟା ଥିସନ୍, ଦଶମିକ ପରେ ଯେତେଟା ସଂଖ୍ୟା ଥିସନ୍, ଆମେ ସେଟା ଶୂନ ବସାସୁଁ। ତ 1ରେ ଆମେ କେତେଟା ଶୂନ ବସାମା? 1ରେ ଆମେ ଗୁଟେ ଶୂନ ବସାମା। ଦଶମିକ ପରେ ତିନ ଗୁଟେ ସଂଖ୍ୟା ଅଛେ, ତ ଆମେ ଏକରେ ଗୁଟେ ଶୂନ ଦେମା। ଇଟା ହଉଛେ ତାର ଭଗ୍ନ ସଂଖ୍ୟା ରୂପ। ଦଶମିକ ନୁ ପୂର୍ଣ୍ଣ ସଂଖ୍ୟାକେ ପରିଣତ କଲା, ପରିମେୟ ସଂଖ୍ୟା ହେଇଗଲା। ତ ଇ 3.13ର ବ୍ୟୁତ୍କ୍ରମ 1 କିନ୍ ଆଏସି ଆମେ ଦେଖମା। ତ 3.13ର ବ୍ୟୁତ୍କ୍ରମ କେତେ, ଫାର୍ଷ୍ଟ ଆମେ ବାହାର କରୁଁ। 3.13ର ବ୍ୟୁତ୍କ୍ରମ କାଣା ହେବା? ମିଶ୍ର ଭଗ୍ନାଂଶରେ ଅଛେ, ତ ଆମେ ଏଟାକେ ଅପ୍ରକୃତ ଭଗ୍ନ ସଂଖ୍ୟାରେ ପରିଣତ କର୍ମା। ତ କାଣା ହେବା? 3 3 9, 1 10, 10/3। ଇଟା କାଣା ହେଇଗଲା? ଅପ୍ରକୃତ ଭଗ୍ନ ସଂଖ୍ୟାରେ ହେଇଗଲା। ତ ଇତାର ବ୍ୟୁତ୍କ୍ରମ 1 କିନି ଇହାନି ଦେଖମା। ତ ଆମେ 0.3, 3/10ର ବ୍ୟୁତ୍କ୍ରମ କିଏ ହେବା? 3/10ର ବ୍ୟୁତ୍କ୍ରମ କିଏ ହେବା? ବ୍ୟୁତ୍କ୍ରମ ହେବା 10/3, ଉଲ୍ଟେଇ ନେମା। ତ ଇତାର ଭ୍ୟାଲୁଟା 10/3 ସାଙ୍ଗେ ସମାନ ଏ କେ ଦେଖମା। ଦେଖୁଁ, 3.13, 10/3 ବାହାରୁଛେ, ଇ 10/3 ସାଙ୍ଗେ ଇ କାଣା ହେଲା? ସମାନ ହେଲା। ତ ଆମେ ଇନୁ ଲେଖମା 0.3, 3.13ର ବ୍ୟୁତ୍କ୍ରମ ହେବ। ଠିକ୍ ଅଛେ, ଏତ୍କି ବୁଝି ହେଲା? ଇ ତାର ବ୍ୟୁତ୍କ୍ରମ ତାର ମାନେ ହେଲା। ଯଦି ନୁହେଁ ତେବେ କାହିଁକି? ନାଇଁ ହେଇଥିଲେ ଆମେ ତାର ଲେଖିଦେଲା, କିଛି ବି ନାଇଁ ହେଇଥିଲେ। ଇଟା ଯେହେତୁ ଏ ଆଉ ଆମେ ଆଗକେ କିଛି ନାଇଁ କରୁ, ତ ଏତ୍କି ବୁଝି ହେଲା? ତ ଆମେ ନେକ୍ସଟ 7 ନମ୍ବର କର୍ମା। ଇନୁ ମୁଇଁ କ୍ୱେଶ୍ଚନ ଲେଖିଛେଁ, ଏକ ପରିମେୟ ସଂଖ୍ୟା ଯାହାର ବ୍ୟୁତ୍କ୍ରମ ନାହିଁ। ସେ ପରିମେୟ ସଂଖ୍ୟାକେ ଆମେ ଇନୁ ଲେଖମା, ଯାହାର ବ୍ୟୁତ୍କ୍ରମ ନାଇନ, ସେ ପରିମେୟ ସଂଖ୍ୟା ହଉଛେ ଶୂନ, 0। ଇନୁ ମୁଇଁ ଲେଖମି 0। 0 ଗୁଟେ ପରିମେୟ ସଂଖ୍ୟା ଏ, ଯାହାର କି ବ୍ୟୁତ୍କ୍ରମ ନାଇନ। ଠିକ୍ ଅଛେ? ଏକ ପରିମେୟ ସଂଖ୍ୟା, ଇନୁ ଶୂନ ବି ଲେଖି ଦଉଛେଁ। ଏକ ପରିମେୟ ସଂଖ୍ୟା ଯାହାର ବ୍ୟୁତ୍କ୍ରମ ସେହି ସଂଖ୍ୟା ସହ ସମାନ। ଗୁଟେ ପରିମେୟ ସଂଖ୍ୟା ଯାହାର ବ୍ୟୁତ୍କ୍ରମ ତାର ବିଲୋମୀ ସେହି ସଂଖ୍ୟା ସାଙ୍ଗେ ସମାନ, ଉଲ୍ଟି ନେଲେ ବି ସେହି ସଂଖ୍ୟା ହେବା, ତାର ମାନେ ବ୍ୟୁତ୍କ୍ରମ। ତ ସେ ସଂଖ୍ୟା ହଉଛେ ଆମର 1, 1। 1 ହଉଛେ ଆମର ସେ ସଂଖ୍ୟା, ସେ ପରିମେୟ ସଂଖ୍ୟା ଯାହାର ବ୍ୟୁତ୍କ୍ରମ ସେହି ସଂଖ୍ୟା ସାଙ୍ଗେ ସମାନ। ଏକ ପରିମେୟ ସଂଖ୍ୟା ଯାହା ସେହି ସଂଖ୍ୟାର ଯୋଗାତ୍ମକ ବିଲୋମୀ ସଙ୍ଗେ ସମାନ। ତାର ଯୋଗାତ୍ମକ ବିଲୋମୀ ସାଙ୍ଗେ ସମାନ, ସେ ସଂଖ୍ୟା ହଉଛେ ଶୂନ, 0। 0 ଗୁଟେ ସଂଖ୍ୟା ଏ ଯାହାର କି ବ୍ୟୁତ୍କ୍ରମ ନାଇନ, ଆଉ ସେହି ସଂଖ୍ୟାର ଯୋଗାତ୍ମକ ବିଲୋମୀ ସାଙ୍ଗେ ସେ ସମାନ ଏ, 0, ଶୂନ। ଠିକ୍ ଅଛେ? ଇଟା ହଉଛେ ତାର ଆନ୍ସର। ନେକ୍ସଟ ଯିମା। ନେକ୍ସଟ ଆମେ ଷ୍ଟାର୍ଟ କର୍ମା 8 ନମ୍ବର। ତ ଇଟା ଏନ୍ତା ଡେସ୍କ ମାନେ ଦିଆ ହେଇଛେ, କ୍ୱେଶ୍ଚନ ମୁଇଁ ଲେଖି ଦେଇଛେଁ, ଆନ୍ସର କର୍ମା। ଫାର୍ଷ୍ଟ ନମ୍ବର, ଶୂନର ବ୍ୟୁତ୍କ୍ରମ। ଶୂନର ବ୍ୟୁତ୍କ୍ରମ କାଣା? ନାଇନ। ଆମେ ଗୁଟେ ପ୍ରିଭିୟସ କ୍ୱେଶ୍ଚନ କରିଛେ ନା, ଶୂନର ବ୍ୟୁତ୍କ୍ରମ ନାହିଁ। କାଣା ଲେଖମା? ନାହିଁ। ଡ୍ୟାସ୍ ଓ ଡ୍ୟାସ୍ ସଂଖ୍ୟା ମାନେ ନିଜେ ନିଜର ବ୍ୟୁତ୍କ୍ରମ। 1, 1 ହେବା ସେଟା ଆଉ -1। ଇ ସଂଖ୍ୟା ମାନେ କାଣା? ନିଜେ ନିଜର ବ୍ୟୁତ୍କ୍ରମ, ହେଲା। -5ର ବ୍ୟୁତ୍କ୍ରମ କିଏ ହେବା? ଉଲ୍ଟେଇମା, 1/-5 ବ୍ୟୁତ୍କ୍ରମ। 1/x, ଯଦି x 0, x is not equal to 0, x 0 ନାଇଁସି, ହେଲେ ତାର ବ୍ୟୁତ୍କ୍ରମ କାଣା? x ହେଇଯିବା, ଖାଲି x। ସରି ର, x ଭଲସେ ଟିକେ ଲେଖିନେମା, x ହେଲା। 1/x ର ବ୍ୟୁତ୍କ୍ରମ କାଣା ହେଇଯିବା? x ହେଇଯିବା। ଯେ କୌଣସି ଦୁଇଟି ପରିମେୟ ସଂଖ୍ୟାର ଗୁଣଫଳ ଏକ କାଣା ହେସି? ଦୁଇଟା ପରିମେୟ ସଂଖ୍ୟାର ଆମେ ଯଦି ଗୁଣଫଳ ବାହାର କର୍ମା ବେଲେ ସେ ଗୁଟେ କାଣା ହେବା? ଗୁଟେ ପରିମେୟ ସଂଖ୍ୟା ଏକା ହେବା। ତ ଯେ କୌଣସି ଦୁଇଟା ପରିମେୟ ସଂଖ୍ୟାର ଗୁଣଫଳ କାଣା ହେବା? ପରିମେୟ ସଂଖ୍ୟା ହେବା। ଏକ ଋଣାତ୍ମକ ପରିମେୟ ସଂଖ୍ୟାର ବ୍ୟୁତ୍କ୍ରମ ଏକ। ଗୁଟେ ଋଣାତ୍ମକ ପରିମେୟ ସଂଖ୍ୟା ଯେନ୍ତା କି ଦେଖ, -5ର ବ୍ୟୁତ୍କ୍ରମ, ଇଟା ଋଣାତ୍ମକ ଏ, ଇଟାର ବ୍ୟୁତ୍କ୍ରମ କାଣା ହଉଛି? 1/-5 ହଉଛି। ହେନ୍ତା ଯଦି ମୁଇଁ -2/5 ନେଲି, ତାର ସେ ପରିମେୟ ସଂଖ୍ୟାର ବ୍ୟୁତ୍କ୍ରମ କାଣା ହେବା? -5/2 ହେବା, ହେବା କି ନାଇଁ ହୁଏ ବ୍ୟୁତ୍କ୍ରମ? ତ ଇନୁ ଆମେ ଲେଖମା ଋଣାତ୍ମକ ପରିମେୟ ସଂଖ୍ୟା। କାଣା ହେବା? ଋଣାତ୍ମକ ପରିମେୟ ସଂଖ୍ୟା ହେବା। ଗୁଟେ ଋଣାତ୍ମକ ପରିମେୟ ସଂଖ୍ୟାର ବ୍ୟୁତ୍କ୍ରମ କାଣା ହେସି? ଋଣାତ୍ମକ ଏକା ହେସି। ପରିମେୟ ସଂଖ୍ୟା ହେବା, କିନ୍ତୁ ଯୋଗାତ୍ମକ ନାଇଁ ହେଇଯାଏ, ସେ ଋଣାତ୍ମକ ଏକା ହେବା। ଠିକ୍ ଅଛେ, ବ୍ୟୁତ୍କ୍ରମ ବେଲେ ତାର ବିପରୀତ। ଏତ୍କି ବୁଝି ହେଲା?